ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ସମସ୍ତେ ବହୁତ ଭଲ ଅଛୁଁ। ତ ଦେଖୁନ୍, ମୁଇଁ ଗୁଟେ ରେସିପି ନେଇକି ଆସିଛେଁ ଆପଣମାନଙ୍କୁ, ଦେଖିଲେ ବହୁତ ବଢ଼ିଆ ଲାଗ୍ବା। ଲାଷ୍ଟ ତକ୍ ଦେଖୁନ୍ ଭିଡ଼ିଓକେ। ଆଉ ଇଟା ହଉଛେ ପୁରୀ ଭଗବାନଙ୍କୁ, ଯେନ୍ ଜଗନ୍ନାଥ ଭଗବାନଙ୍କୁ ଲାଗ୍ସି ପ୍ରସାଦ ଖଜା, ସେ ଖଜା ମୁଇଁ ଆଜି ବନାମି, ଆପଣମାନଙ୍କୁ ଦେଖୁନ୍। ଆଉ ଇଟା ମୁଇଁ ରେଡ଼ି କରୁଛେଁ ଶିରା। ଆଉ ଏକ୍ଚୁଆଲି ମୁଇଁ ଯେତେବେଲେ ମଇଦାଟା ଚିଟକିଲି ନା, ସେତେବେଲକେ ମୁଇଁ ଭିଡ଼ିଓଟା ନାଇଁ କରିପାରିଲି, କାଣା କି ୟୁବି ବହୁତ ଜିଦ୍ଦି କରୁଥିଲା ଫୋନ୍ ଦେଖବାର୍ ଲାଗି। ତ ମଇଦା ତ ଜାନିଛନ୍ ଆପଣମାନେ, ଯେନ୍ତା ଚିଟକିସନ୍ ବାସ୍ ହେନ୍ତା ଚିଟକିବେ, ନୁନ୍ ନାଇଁ ଦେବେ କି ଚିନି ନାଇଁ ଦେବେ। ମଇଦା ଆପଣମାନଙ୍କର କ୍ୱାଣ୍ଟିଟି ହିସାବେ ଆନବେ, ସେଥିରେ 2 ଚମ୍ମଚ ଗୁଆ ଘି ଦେଇଦେବେ ଆଉ ପାନି ଦେଇକିରି ବେଟରଟା ରେଡ଼ି କରବେ। ଆପଣମାନେ ତ ବହୁତ ଆଇଟମ୍ ବନଉଥିବେ ମଇଦାର, ଆପଣମାନେ ଜାନିଥିବେ ବେଟରଟା। ଖାଲି ଏତେ କହୁଛେଁ ଯେ ସେଥି ଚିନି ନାଇଁ ଦେବେ କି ନୁନ୍ ନାଇଁ ଦେବେ, ବେଟରଟା ରେଡ଼ି କରିଦେବେ ଆଉ 15 ମିନିଟ୍ ଲାଗି ଛାଡ଼ିଦେବେ। 15 ମିନିଟ୍ ଛାଡ଼ଲା ପରେ ତାପରେ ମୁଇଁ କାଣା କରୁଛେଁ ଆପଣମାନେ ଦେଖୁନ୍। ଭଲସେ ମେଲ୍ଟ କରି କରି ଏନ୍ତା ଲମ୍ବା ଲାଇନ୍ଟେ କରିଦେବେ ଆଉ ସମାନ ପିସ୍ରେ ତାର୍ ମାନେ କଟିଂ କରିଦେବେ। ସମାନ ପିସ୍ରେ କଟିଂ କଲା ଉତାରୁ ତାରପରେ ମୁଇଁ କେନ୍ତା କେନ୍ତା ପ୍ରୋସେସ୍ରେ କରୁଛେଁ ଯେ ଆପଣମାନେ ଦେଖତେ ଚାଲୁନ୍। ଆଉ ଇଟା ଦେଖୁନ୍, ସବୁ କଟିଂ କରି ସାରିଲା ପରେ ମୁଇଁ ଗୁଟେ ପ୍ଲେଟ୍ରେ ରଖିଦେଇଛେଁ ସବୁକେ। ଆଉ ତାରପରେ ଇଟା ଯେନ୍ ଗୁଟେ ବାଉଲରେ ଅଛେ, କାଚ ବାଉଲରେ, ସେଥିରେ ମୁଇଁ ନେଇଛେଁ, ଆପଣଙ୍କର କାଁ କହେସନ୍, ଚାଉଲ ପାଉଡର। ଚାଉଲ ପାଉଡର 2 ଚମ୍ମଚ ନେବେ ଆଉ ଗୁଆ ଘି 2 ଚମ୍ମଚ ନେବେ ଆଉ ସେଟାକେ ମେଲ୍ଟ କରିଦେବେ। କାଣା କହିଲି ମନେ ରଖୁନ୍, ଚାଉଲ ପାଉଡର, ଯେନ୍ ଆମେ ମାନେ ଚୁନା ଯେନ୍ କରସୁଁ, ଚାଉଲ ପାଉଡର 2 ଚମ୍ମଚ ନେବେ ଆଉ ଗୁଆ ଘି, ସେଟାକେ ମେଲ୍ଟ କରିଦେଇଛେଁ ଆଉ ରଖିଦେଇଛେଁ। ଆଉ ଇଟା ଦେଖୁନ୍, ମୋର୍ ବେଲନ୍ ବାଡ଼ି ଭାଙ୍ଗି ଯାଇଛେ, ତ ସେଥିରେ କାମ ଚଲାବାର୍ ପଡ଼ବା ଆଜିକା। ତ ଆଗଡ଼ର ପ୍ରୋସେସ୍ ଦେଖୁନ୍ କାଣା ଯେ, ତାପରେ ଟିକେ ମଇଦା ନେବେ ହାଲକା ଆଉ ତଲେ ଏନ୍ତା ଝିଟି ଦେବେ। ଆକ୍ଚୁଆଲି ମତେ ସ୍ଲାବରେ ଏକା ଭଲ୍ ଲାଗଲା, ତ ମୁଇଁ ଇନୁ ଭଲସେ ସଫା କରିକି ସ୍ଲାବରେ ଏକା ମୁଇଁ କରୁଛେଁ। ବେଲା ପିଣ୍ଢା ଆକ୍ଚୁଆଲି ମୋର୍ ଗୋଲ ରାଉଣ୍ଡ, ତାର୍ ମାନେ ରାଉଣ୍ଡ ସେପ୍ର ଛୋଟ୍ଟା ଗୁଟେ ଅଛେ, ତ ମୁଇଁ ଏକା ସ୍ଲାବରେ କରୁଛେଁ। ଆଉ ତାର୍ ମାନେ ପତଲା ଯେନ୍ତା ରୁଟି ବେଲସନ୍ ହେନ୍ତା ହିସାବେ ଆପଣମାନେ ବେଲତେଲ୍ ଯିବେ, ଗୁଟେ ପରେ ଗୁଟେ ସବୁ ବେଲତେଲ୍ ଯିବେ। ପତଲା ପତଲା ହେବାର୍ କଥା, ବେଶୀ ମୁଟା ନାଇଁ କରବେ। ଆଉ ଦେଖୁନ୍, ଇନୁ ସବୁ ମୁଇଁ ବେଲି ଦେଲିନ, ତାର୍ ମାନେ ପତଲା ପତଲା ସବୁ ପୁରା ରୁଟି ବାଗିର୍ ବହୁତ ପତଲା ପତଲା ଏନ୍ତା ବନାବେ ଆଉ ସମାନ ସାଇଜରେ। ଗୁଟେ ଛୋଟଟା ବନିଛେ, ଏଟା ଛୋଟ ଗୁଲିଟେ ହେଇଥିଲା, ତ ସେଟା ଉପରେ ଦେଇଦେମି। ଆଉ ଦେଖୁନ୍, ପୁରା ଗୁଟେ ସାଇଜରେ ପତଲା ପତଲା ହେଇକି ଏନ୍ତା ପୁରା ବେଲି ଦେବେ। ଆଉ ବେଲି ସାରିଲା ପରେ କାଣା କରବେ ଯେ ଦେଖୁନ୍, ମୁଇଁ ଦେଖଉଛେଁ ଆପଣମାନଙ୍କୁ। ତାରପରେ ଇନୁ କାଁ କରବେ, ଆଉ ଯେତେ ବି ବେଲିଥିବେ, ସେଟାକେ ଫାଷ୍ଟ ଗୁଟେ ନେବେ, ଆଉ ଯେନ୍ ଘୋଲଟା ତାର୍ ମାନେ ରେଡ଼ି କରିଥିବେ, ମୁଇଁ ଇନୁ ଯେନ୍ ଚୁନା ପାଉଡର ଆଉ ଗୁଆ ଘି କହିଥିଲି, ଏଟାକେ ତ ହାଲକା ହାଲକା ସବୁଆଡ଼େ ଏନ୍ତା କରି ମେଲ୍ଟ କରିଦେବେ, ଚାରିଆଡ଼ୁ ମଝି ପୁରା ସବୁ ଏନ୍ତା ମେଲ୍ଟ କରିକି ଭଲ୍ ହିସାବେ ଦେଇଦେବେ। କାଣା କି ଇଟା ଯେତେବେଲକେ ଛାନମା ଆମେ, ସେତେବେଲକେ କାଣା କି କ୍ରିସ୍ପି ହେବା, ଆଉ ତାର୍ ମାନେ ଯେନ୍ ଲେୟାର ମାନେ କରିଥିମା ଆମେ, ସେ ଲେୟାର ମାନେ ପୁରା ଜନା ପଡ଼ବା ଆଉ ସୁନ୍ଦର ଦିଶବା ଇଟା ଦେବାର୍ ଲାଗି। ତ ସେଥିର୍ ଲାଗି ଚୁନା ପାଉଡର ଆଉ ଗୁଆ ଘି ଟିକେ ଏନ୍ତା ଦେଇ ଦଉଥିବେ। ଆଉ ତାର୍ ତାର୍ ଉପରେ, ତାର୍ ତାର୍ ଉପରେ ଏନ୍ତା ରଖତେଲ୍ ଯିବେ। ଆଉ ମଝି ମଝି ଦେଇ ଦଉଥିବେ ଗୁଟେ ଉପରେ ଗୁଟେ, ତାରପରେ ତାର୍ ତାର୍ ଉପରେ ଏନ୍ତା ଦେଇତେଲ୍ ଯାଉଥିବେ। ତାରପରେ କାଁ କରବେ, ନେକ୍ସଟ ଷ୍ଟେପ୍ରେ ସବୁ ତାର୍ ତାର୍ ଉପରେ ଦେଇତେଲ୍ ଗଲେ, ତାରପରେ ଇଟାକେ ପ୍ରେସ୍ କରିକିରି ହାଲକା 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 ରାଉଣ୍ଡ କରିତେଲ୍ ଯିବେ, ପୁରା ରାଉଣ୍ଡ କରିଦେବେ। ଦେଖୁନ୍, ଏନ୍ତା ହିସାବେ ରାଉଣ୍ଡ କରିଦେବେ ପୁରା। ତାପରେ ରାଉଣ୍ଡ କରିକି ଥୁଇଦେଲେ ଚାକୁକୁ ଟିକେ ଆନିକି ସମାନ ପିସ୍‌ରେ କଟିଂ କଟିଂ କରିତେଲ୍ ଯିବେ। ତାରପରେ ତାର ଲେୟାର ମାନେ କେନ୍ତା ଜନା ପଡ଼ବା ଯେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ, ଦେଖୁନ୍। ତାର ମାନେ ଦେଖୁନ୍, ଆଉ ତାର ମାନେ ପୁରା ପ୍ରେସ୍ କରିକି ଫିର୍ ବେଲଲେ ଯେ ଜନା ପଡ଼ବା। ଆଉ ଭିଡ଼ିଓ ସ୍କିପ୍ ନାଇଁ କରୁନ୍, ଟୋଟାଲି ବୁଝି ନାଇଁ ପାରବେ। ତାର ମାନେ ରେସିପି ବନାବାର ଯଦି ଚାହୁଁଛନ୍ ବେଲେ ସ୍କିପ୍ କଲେ କିଛି ବୁଝି ନାଇଁ ପାରନ୍, ମୂଲୁ ଲାଷ୍ଟ ତକ୍ ଦେଖିବେ, ଆରାମସେ ବୁଝି ପାରବେ। ଆଉ ମୋର୍ ଆବାଜ ତ ଚେଞ୍ଜ ହେଇଯାଇଛେ, ଥଣ୍ଡା ହେଇଯାଉଛେ ବହୁତ। ଆଉ ୟୁଭିକେ ବି ହେଇଥିଲା, ୟୁଭିଟା ଛାଡ଼ଲାନ, ଆଉ ମତେ ହେଇଯାଇଛେ ଏନ ତ। ଆଉ ଫାର୍ଷ୍ଟ ଟାଇମ୍ ଲାଗି ଟ୍ରାଏ କରୁଛେଁ, କେନ୍ତା ହେବା କାଣା ଯେ, ଲାଷ୍ଟକେ ଯେ ରିଜଲ୍ଟ ମିଲବା, ଦେଖୁଁ କେନ୍ତା ହଉଛେ ଯେ। ଆଉ ଦେଖୁନ୍, ଇନ ସବୁ ମୁଇଁ କଟିଂ କରିଦେଲିନ ସମାନ ପିସ୍‌ରେ। ଆଉ ତାର୍ ନେକ୍ସଟ ଷ୍ଟେପ୍ ଦେଖୁନ୍, ତାପରେ କାଣା କରବେ ଯେ, ଏଇ ଗୋଲ ଗୋଲଟାକେ ତାର୍ ମାନେ ଯେନ୍ ରାଉଣ୍ଡ କରିଛନ୍, କାଟିଛନ୍, ଇଟାକେ ତାର୍ ମାନେ ଭଲସେ ଇହାଦେ ପ୍ରେସ୍ କରବାର ଅଛି ଆମକୁ। ଆଉ ଭଲସେ ବେଲେ ଦବେଇ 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 ବେଲବାର ନାଇଁନ, ଆଗକେ ଟିକେ ଦବାବେ ଆଉ ପଛକେ ଟିକେ ଦବାବେ, ମଝିରଟା ହେନ୍ତା ରଖିଦେଇଥିବେ, ହାଲକା ହାଲକା ଜଷ୍ଟ ଟିକେ ଟିକେ କରୁଥିବେ। ଆଉ ପୁରା ହେନ୍ତା ବେଲି ଦେବେ ରୁଟି ପୁରୀ ବାଗିର୍ ବେଲେ ସବୁ ସମାନ ହେଇଯିବା, ଲେୟାର ମାନେ ଛାନଲା ବେଲେ ଆଉ ଜନା ନାଇଁ ପଡ଼େ। ଦେଖୁନ୍, ଏନ୍ତା ହିସାବେ ବେଲବେ। ଆଉ ଇନୁ ଦେଖୁନ୍, ମୁଇଁ କଢ଼େଇ ନେଲିନ, କଢ଼େଇରେ ତେଲ୍ ଗରମ କରବାର୍ ଲାଗି ଛାଡ଼ି ଦେଇଛେଁ। ଆଉ ସବୁବେଲେ ଧ୍ୟାନ ଦେବେ କି ଇଟା ସିମ୍‌ରେ ଏକା ଛାନବାର୍‌କେ ପଡ଼ବା। ଆଉ ଇଟା ଦେଖୁନ୍, ମୁଇଁ ବତଉଛେଁ ତାର୍ ମାନେ ଶିରାର ପ୍ରୋସେସ୍। ତାର୍ ମାନେ ଶିରା ଯେନ୍ ମୁଇଁ ବନେଇଛେଁ, ଯେନ୍ କପ୍ ଦେଖାଲି ଆପଣମାନଙ୍କୁ, ହେ କପ୍‌ରେ ମୁଇଁ 1.5 କପ୍ ଚିନି ନେଇଛେଁ, ଆଉ 1.5 କପ୍ ପାନି ନେଇଛେଁ, ଆଉ ଇଲାଇଚି ତାର୍ ମାନେ କୁଟିକି ପକେଇ ଦେଇଛେଁ। ବସ୍, ଏତେ ହି କରିଛେଁ। ଆଉ ଚିପ୍ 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 ଯେନ୍ତା କରବେ, ହାତେ ଆପଣମାନେ ଦେଖିପାରବେ, ଲେୟାର ତାର୍ ମାନେ ଏନ୍ତା ଜନା ପଡ଼ସି। ଏଇଟା ନାଇଁ ହେବାର୍ ତେଲ୍, ଆଉ ଟିକେ ହେବାର୍ ତେଲ୍। ମୋର୍ ଶିରା ବନାଲା ବେଲେ ବି ହେନ୍ତା ସେମ୍। ମୋର୍ ୟୁଭି ମୋବାଇଲ୍ ନାଇଁ ଦେଲା ତ ସେଥିର୍ଲାଗି ମୁଇଁ ଦେଖେଇ ନାଇଁ ପାରଲି। ଆଉ ଆପଣମାନେ ତ ବନଉଥିବେ, ଜାନିଥିବେ। ବେଲେ ଯେନ୍ ତାର୍ ମାନେ କ୍ୱାଣ୍ଟିଟିରେ ଚିନି ନେବେ, ସେ କ୍ୱାଣ୍ଟିଟିରେ ଆପଣ ପାନି ଦେବେ, କପ୍ ହଉ କି ଗ୍ଲାସ୍ ହଉ, ଆଉ ଯେତେ ଆପଣ ମାନେ କରବେ ସେ ହିସାବେ ଚିନି ଆଉ ପାନି ଦେବେ। ଆଉ ଇଲାଇଚି ଟିକେ ଫ୍ଲେଭର ଲାଗି ମୁଇଁ ପକେଇ ଦେଇଛେଁ ଶିରାରେ। ଆଉ ଏଇଟା ଦେଖୁନ୍, ସିମ୍‌ରେ ତେଲ୍ ଗରମ ହେଇଗଲାନ। ଆଉ ସବୁବେଲେ ଧ୍ୟାନ ଦେବେ କି ସିମ୍‌ରେ ଛାନବାର୍ ଲାଗି, ହାଇ ଯଦି କରିଦେବେ ବେଲେ ଜଲି ଯିବା, ଆଉ ସବୁ ମଇଦା କଞ୍ଚା କଞ୍ଚା ରହିଯିବା, ଭିତରକେ ସିଝି ନାଇଁ ଥାଏ। ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ସି, ଧୀରେ ଧୀରେ ହେସି। ଆମେ ଯେନ୍ତା ସେ ଗଜା ବନାସୁଁ, ହେନ୍ତା ସେମ୍ ଏଇଟା ସିମ୍‌ରେ ଏକା ଛାନବାର୍‌କେ ପଡ଼ବା। ଆଉ ଗୁଟେ ତାର୍ ମାନେ ଉପରକେ ଅଟୋମେଟିକ୍ ଉଠି ଉଠିକି ଆସଲେ ଆଉ ଗୁଟେ ତାର୍ ମାନେ ଦେଇଦେବେ, ନହେଲେ ଲଟକି ଯିବା। ଧ୍ୟାନ ଦେବେ ଏଇ ଜିନିଷଟା। ମୋର୍ ଗ୍ୟାସ୍ ଫେର୍ ଖତମ୍ ହେଇଗଲା, ତ ମୁଇଁ ଇଣ୍ଡକ୍ସନ୍‌କେ ଚେଞ୍ଜ କରିଦେଇଛେଁ। ଆଉ ଇଣ୍ଡକ୍ସନ୍‌ରେ ବି ଏନ୍ତା, ତାର୍ ମାନେ ଯେନ୍ତି ବି ଆପଣମାନେ ଛାନୁଥିବେ, ଏନ୍ତା କମ୍ ଫ୍ଲେମ୍‌ରେ ଛାନବେ ଆଉ ଲାଲ୍ ଲାଲ୍ କରି ଛାନବେ। ଆପଣମାନେ ଦେଖିଥିବେ ମୁଇଁ କେନ୍ତା କେନ୍ତା ଛାନିଥିଲି ଯେ। ଆଉ ଇନ ସବୁ ରେଡ଼ି ହେଇଗଲାନ, ଏଇଟା ଲାଷ୍ଟ ଦେଇଛେଁ। ଆଉ ଏଇଟା ଦେଖୁନ୍, ଶିରା ତ ମୋର୍ ରେଡ଼ି ହେଇଯାଇଥିଲାନ, ଆଉ ଶିରାକେ ଟିକେ ଗରମ କରିଦେଇଛେଁ। ଶିରା ତାପରେ ଯେତେବେଲେ ଗରମ ହେଇଯିବା, ତାପରେ ସବୁକେ ଏଥିରେ ପକାତେଲ୍ ଯିମା। ଆଉ 5 ମିନିଟ୍ ତକ୍ ବୁଡ଼େଇକି ରଖମା, ଯେନ୍ତା ଭିତରେ ଅବଜର୍ଭ କରବା ପୁରା, ତାର୍ ମାନେ ରସ୍‌ଟା। ଆଉ ରସ୍‌ଟା ପୁରା ଭେଦଲେ ଯେ ଟେଷ୍ଟ ଲାଗ୍‌ବା, ତ ସେଥିଲାଗି 5 ମିନିଟ୍ ତକ୍ ବୁଡ଼େଇକି ରଖବେ। ତ ଦେଖୁନ୍, ଇନ ରେଡ଼ି ହେଇଗଲାନ ମୋର୍ ଖଜା। ଆଉ ଦେଖୁନ୍, ଭଗବାନଙ୍କୁ ଯେନ୍ ମହାପ୍ରସାଦ ଲାଗ୍‌ସି, ପୁରା ହେନ୍ତା ବାଗିର୍ ଦିଶୁଛେ ପୁରା। ଆଉ ତାଙ୍କର୍ ପ୍ରସାଦର ଟେଷ୍ଟ ତ ଅଲଗା ଏ, ଭଗବାନଙ୍କୁ ଚଢ଼ିଥିସି ସେଟା। ଆଉ ହେନ୍ତା ତ ପୁରା ବନିଛେ, ଆଉ ହେ ବାସ୍ନା ଆଉ ପାଇ ପାରମା କେଁ? କେନ୍ତା ଲାଗଲା ଭିଡ଼ିଓଟା, ନିଶ୍ଚୟ କମେଣ୍ଟ କରିକି ବତାବେ। Bye bye, tata, have a nice day, love you all.